ଜୟ ଭୋଲେ ଶମ୍ଭୁ, ଭୋଲେ ବାବା ଆଶୀର୍ବାଦ କରୁନ୍ ସବକୁ। ଆଶା କରୁଛେଁ ଆପଣମାନେ ଭଲରେ ଥିମେ ଆଉ ସ୍ୱାଗତ କରୁଛେଁ ବୁଟକିସ୍ ଭିଲେଜ୍ ଟୁର୍‌ର ନୂଆ ବ୍ଲଗ୍‌ରେ। ଆପଣମାନେ ଦେଖିପାରୁଥିମେ ବନ୍ଧ, ତ ଆମେ ଏଟା ଟହଲିକା ଯେ ବାହାରିଛୁଁ। କେତେ ଭଲ୍ ପାଗ୍ କରିଛେ, ମେଘୁଆ ମେଘୁଆ, ତ ହେଥିର୍ ଲାଗି ଟିକେ ଟହଲୁଛୁଁ ଆମେ। ଆପଣମାନେ ଦେଖୁଥିମେ ଏନେ ପୁଆଲ୍ ଛତି, ସେଟା ବି ଗୁଟେ ଖାଲି ଥିଲା, ତ ନେଇକିନା ଆସ୍ଲୁଁ। ଏଟା ରନ୍ଧା ରୁନ୍ଧି କର୍ମୁ ବୋଲି ଦୁଇପହରରେ। ତ ଏନେ ଆମର୍ ଧୁଆ ଧୁଇ ହେଇକିନା, ମସଲା ଛଡ଼ା ହେଇକିନା ଏନେ ପିସବାର୍ କାମ୍ ଚାଲିଛେ। ଯେହେତୁ ଦେଶୀ ଛତି, ତ ଦେଶୀ ମସଲା ବଟାରେ ହିଁ ମଜା ଲାଗ୍ସି। ତ ଏନେ ଆମେ ମସଲା ବାଟୁଛୁଁ। ଏନେ ସବୁ କଟାକୁଟି ହେଇକିନା ରେଡି କରାହେଇଛେ। ରୁକ୍, ରୁକ୍, ରୁକ୍। ଆଲୁ। ୟାର୍ ପରେ ଆମେ ଗୁଟେ ଶାଗ୍‌ଟେ ରାନ୍ଧ୍ମୁ, ଯେନ୍ଟାକି କହେସନ୍ ଗୁବି ଶାଗ୍। ଏଟା ଦେଖିପାରୁଛନ୍ ଆପଣମାନେ। ଏଟା ଗୁଡ଼ା ଖେତ୍ ମାନକରେ ହେସି, ବହୁତ ଟେଷ୍ଟି ଲାଗ୍ସି। ଷ୍ଟାର୍ଟ କାହିଁ ହଉଛି? ତ ଏନେ ଦେଖିପାରୁଥିବେ ଆପଣମାନେ, ଏନେ ମୋର୍ ଶାଗ୍ ବି ସିଝି ଆସ୍ଲାନ, ଗୁବି ଶାଗ୍। ଯିଏ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରି, ଦୟା କରିକିନା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍, ଏନ୍ତା ଦେଶୀ ଭିଡିଓ ମାନେ ଦେଖବାର୍ ଲାଗି। ଆଶା କରୁଛେଁ ଆପଣମାନକେ ଏ ଭିଡିଓ ଭଲ୍ ଲାଗ୍ବା। ଆପଣମାନେ ଦେଖିପାରୁଥିବେ, ମାନେ ଖେତ୍‌ରେ ଜୋରସୋରରେ କାମ ଚାଲିଛେ। ଏଥର ବହୁତ ଲେଟ୍ ହେଇଗଲା। ଆପଣମାନେ ଭଲରେ ଥାଉନ୍, ଖୁସିରେ ଥାଉନ୍ ଆଉ ଦେଖୁଥାଉନ୍ ଆମର୍ ଚ୍ୟାନେଲ୍। ତ ଏନେ ଆମକେ ରଖି କାଜେ ପଡ଼ବା, ଆମେ ଖେତ୍‌କେ ଆସି ଯାଇଛୁଁ, କାମ କରମୁ ଏଖନ୍। ଧନ୍ୟବାଦ।